ଜୁହାର, ଜୟ ମା ସମଲେଇ, ସ୍ୱାଗତ କରୁଛେଁ ତମକୁ ମାନକୁ ଆଜିର ଏକ ନୂଆ ଫ୍ରେଶ ବ୍ଲଗରେ। ତମର ବାବୁ ଦେହ ଟିକେ ଭଲ୍ ନି ଲାଗବାର ବୋଲା ତ, ନି ଲାଗବାର, ମାନେ କି ନାଇଁ ଲାଗବାର। ଇଏ ଘାଏ ଘାଏ ଖେଲୁଛେ, ଘାଏ ଘାଏ କାନ୍ଦୁଛେ। ତ କାଲକା ଯାଇଥିଲୁ ଆମେ, ଯେନ୍ଟା କି ବେଲଜୁରୀ ବଜାର, ଅଧା ଲୋକେ ବେଲଜୁରୀ ବଲସନ୍ ବି, ଅଧା ଲୋକେ ବେହେରା ବଜାର ବଲସନ୍ ବି। ତ କାଣା କାଣା ଘିନି କରି ଆନିଥିଲୁ, କାଣା ଆନିଥିଲୁ ସବୁ ଇ ବ୍ଲଗରେ ମୁଇଁ ଦେଖାମି। ସେ ବ୍ଲଗରେ ତ ବଜାରର ସବୁ କିଛି ଦେଖିଥିବ, ଯେନ୍ ମାନେ ନୁହେଁ ଦେଖ, ଯାଇକି ଦେଖି ଆବ କେନ୍ତା କେନ୍ତା ଜିନିଷ ମାନେ ବସିଥିଲା ଯେ। ହେଁ? ଇ କାଣା ରେ? ତ ଇ ଭିଡିଓରେ ତୁମକୁ ମାନକୁ ମୁଇଁ ଦେଖାମି, ମୁଇଁ କାଁ କାଁ ଜିନିଷ ଘିନି କରି ଆନଲି, କାହାର କାହାର ଲାଗି ଆନଲି, କାଣା କାଣା ଆନିଛେ, କେନ୍ତା କେନ୍ତା ଆନିଛେ। ତ ଭିଡିଓକେ ପୁରା ଲାଷ୍ଟ ତକ୍ ଦେଖ, ଭଲ୍ ଲାଗଲା ଲାଇକ୍ କରବେ, ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରବାକେ ଯେନ୍ତା ମୋଟେ ହିଁ ନା ଭୁଲବେ। ତ ଇଆଡ଼େ ଦେଖି ପାରୁଥିବେ ଆମର୍ ବାବୁ କେନ୍ତା ଅଛେ। ଆମର୍ ବାବୁକେ ଭଲ୍ ନାଇଁ ଲାଗବାର୍, ତ ସେଥିର୍ଲାଗି ବୋଲିକିନି ଟିକେ ସେନ୍ତା କଥାବାର୍ତ୍ତା ଟିକେ ନି ହେବାର୍। ଜହ ହସା କି ଜୁଡ଼ା ବି ନାଇଁ କରବାର୍, କାଲୁ ପରଦିନୁ ହେଲାନ ଭଲ୍ ନାଇଁ ଲାଗବାର୍। ଆଉ ଇହାଦେ ସାମାନ ଆନି କରି ଇଟା ଆଇଲେ କି କିନି। ତ ଆମେ ଆନିଛୁ ପଇଡ଼ ଟିକେ, ଯେନ୍ଟା କି ପଇଡ଼ ଭିତରେ ପାଣି, ଆଲୋକର ମଣି। ତ ଗାନା ଟିକେ ନେଲେ ତ ଇହାଦେ ଫଟାଇ ଅଛେ, କାଣା ବାହାରବା ଯେ ଭିତରେ ଦେଖମା, ପଇଡ଼ ବାହାରବା କି ପେନ୍ ବାହାରବା କି କାଣା ବାହାରବା ଯେ। ତେ ପାଖକେ ନା ବୋ ଆର। ବାବୁ ରେ, ଆ ପଲେଇ ଆ, ଏ ଆର। ଆ ପୁତର। ଫଟା ମୁଇଁ ଇହାଚିନି। ଜୟ ବୀର ବଜରଙ୍ଗବଲି। ପେନ୍ ଗଲା ପଡ଼ିକି। ଓ କା। ତୁମେ ଦେଖୁଥିଲା ନଡ଼ିଆ ଫଟେଇ କରି ଖାଉଛୁ ନି। ତ ସାଙ୍ଗମାନେ, ଇଆଡ଼େ ଦେଖିପାରୁଥିବେ, ଟାଇମ୍ ହେଇଗଲାନ, ଦେଖ ସେଇଟା ଦିଶୁଥିବା, 11 ବଜି ଗଲାନ। ଆଉ ଇହାଚିନି ଖଡ୍ଡା ହଉଛି ଆମର ଦେଶୀ ମୁନଗା ଶାଗ, ଯେନ୍ଟା କି ଜହ୍ନି ବୋଲି ଦଉଛ। ମା, ସରି, ଜହ୍ନି। ଜହ୍ନି। ଧନ୍ୟ ରେ। ଦେଖୁଛୁ ବାବୁ, ହେଁ? ସୋର ଦେଖୁଛୁ? ଆର୍ ବାବୁକେ ପୁରା ଗହଦି ଗଲାନ ରେ। ସେ ଆଡ଼େ ଅଛେ, ମୁଇଁ କାନି ଯେନ୍ତା ଲାଇନା ଲାଗି ଉସରାସି ବୋଲଛେ। ଉସରାସି। ୟାର ଜହ୍ନି କଟା ଲେସୁନ ଲୁସୁନା ବିଲ୍ ଦେ ଲଗିନି। ଦେଇଛେ, ଲେସୁନ ତ ହେଲା କିଛି କରି। ଆଉ କିଛି ସୋର ନେଇ କି ଗୋର ନେଇ କି କିଛି ନେଇ, ନେଇ ଗା ବାବୁ। ହେଁ? ରାନ୍ଧଲା ସୁରା ଖାଲି ରାନ୍ଧୁଛ। ତ ମୁନଗା ଶାଗଟା ଦେଶୀ ମୁନଗା ଶାଗ ହେଇଯିବା। ଜହ୍ନି ଦେଲେ ଟିକେ ଆଉ ଟିକେ ଭଲ୍ ଲାଗ୍ସି, ଜହ୍ନି ନାଇଁ ଦେଲେ ବି ଭଲ୍ ଲାଗ୍ସି। ତ ସେଟା ଗୁଟେ ଅପସନାଲି, ଯାହାର ମନେ ଲାଗୁଛେ ଦେଇ ପାରବ, ନାଇଁ ତ ନାଇଁ ଦେଲେ ବି ଚଲୁଛେ। ତ ଏଟା ଘଣ୍ଟର ଘଣ୍ଟର ଦୁଇଟା ଘାଣ୍ଟି ଲାଗିନି, ଏଟା ହେଇଗଲା ଆମର ମୁନଗା ଶାଗ ରେଡି। ଆଉ ଗରମ ଗରମ ପଖାଲ ଭାତରେ ଖାଇନେବ, ପୁରା ଟେଷ୍ଟି ଟେଷ୍ଟି। ତ ଏଇଟା ଦେଖ ସାଙ୍ଗମାନେ, ବେଲ ବେଲା ଟାଇମରେ ତ ଏଇଟା ଜଙ୍ଗଲ, ହେଁ? କାଲକେ ସେ ଜନ୍ମାଷ୍ଟମୀ ଆଏ, ହେଥିର୍ଲାଗି। ତ ଲିପି ଆଡ଼େ ବସିଛନ୍, ପାଏନ୍ ପିଉଛନ୍। ଆଉ ଏଇଟା ଦେଖିପାରୁଥିବେ, ଏଇଟା କେଁ ଛତି ଯେ ଟିକେ କମେଣ୍ଟ କରିକି କହିବେ। କହିଦେଲି ଆଗ ଦେଖ, ଜଙ୍ଗଲ ଛତି, ଯେନ୍ଟା କହେସନ୍ ବାଞ୍ଜି ଛତି, ବାଞ୍ଜି ଛତି। କେଁ ବଲଛନ୍ କେଁ? ଗ୍ୟାସ୍ ବନ୍ଦ କର। ତ ଏଇଟା ବାଞ୍ଜି ଛତି ମୋର୍ ମା ବାଛୁଛେ, ଦେଖ, କେନ୍ତା ଦିଶୁଛେ ଯେ। ସେଟା ଗୋଟେ କଅଁଲି କଅଁଲି ଅଛେ ବା, ତା ସକାଲେ କାଲି ତୁଲିମି ବାବୁ। ନାଇଁ? କାଲକେ ସକାଲେ ତୁଲିମି ବାବୁ। ପୋଟଲ? ଅଧା ତୁଲବୁ ବୋଲେ ତୁଲିଥିବୁ। ତ ସାଙ୍ଗମାନେ, ଏଟା ହଉଛେ ବେଲ୍ ବୁଡ଼ି ଗଲାନ ବୋଲେ ତ ବେଲ୍ ବୁଡ଼ା ଟାଇମର ଭିଡିଓ ଏ। ତ ଲିପି ଘରକୁ ସମସ୍ତଙ୍କୁ ଡାକଲି, ଆସ ଭିଡିଓ ଟିକେ ବନାମା, ଶାଢ଼ୀ ସୁଢ଼ା ଟିକେ ଯେନ୍ଟା ମୁଇଁ ଆନିଥିଲି ତମକୁ ଦେଖାମି ବୋଲିଥିଲି, ସେଟା ଟିକେ ଦେଖେମା ଚାଲ ଯେ କିଏ ନା ଆସିଲେ, ତ ମୁଇଁ ଏକଲା ଆଇଛେଁ, ତ ଯେନ୍ ହିସାବରେ ହଉଛେ ଟିକେ ଦେଖେନ ଯା, କେନ୍ କେନ୍ଟା ଆନିଥିଲେ, କାଣା କାଣା ଆନିଥିଲେ, କେତେ ରେଟ୍ ପଡ଼ିଥିଲା, ସବୁ କିଛି ମେନସନ୍ କରିନେଇ ବୋଲି ଭାବୁଛେଁ। ତ ଚାଲ ଦେଖଉଛେଁ ତମକୁ, ଇଆଡ଼େ ସବୁ ଏଟା ମୁଇଁ ଖଟ ଉପରେ ଥୁଇ ନେବି ନା ବୋଲେ ତ, ଇ ସାଇଡ୍ରେ ଏଟା ସବୁ ଥୁଇ ନେଇଛେଁ ଏଟା। ତ ଚାଲ ଇହାଚିନି ମୁଇଁ ଦେଖଉଛେଁ ତମକୁ କେନ୍ତା କେନ୍ତା ଆନିଥିଲେ, କାଣା କାଣା ଆନିଥିଲେ, ସବୁ କିଛି ଭିଡିଓରେ ତମେମାନେ ଦେଖବାର୍କେ ପାଇଯିବ। ତ ସାଙ୍ଗମାନେ, ଏଟା ଯେନ୍ ଆନିଥିଲି କିନି ଦେଖିପାରୁଥିବେ, ଏଟା ପୁରା ସେ ଭିତରେ ହିଁ ଥୁଆ ହେଇଛେ, ତାର କିନି ବେଗ୍ଟା ଥୁଇଛନ୍ ଦେଖ ନା। ଆଉ ତାର ପହଲା ସେଟାକେ ଦେଖେନ ଯା ଦେଖ, ମାନେ ତାର କ୍ୟାଟଲଗ ବସନ୍ କେନେ, ତ ଦେଖିପାରୁଥିବେ ଏଟା ଏନ୍ତା ପ୍ରକାର ଅଛେ ପେଚକ ଶାଢ଼ୀ ମାନେ ଦୁଇଟା, ଯେନ୍ଟା କି ଦୁଇଟା ସେମ୍ ସେମ୍ଟେ, ଟିକେ ଟିକେ ଡିଫରେନ୍ସ ଅଛେ ବୋଲ ତ, ଗୁଟେ ତ ଲାଲ୍ ଧଡ଼ି ଅଛେ, ଗୁଟେ ତ ଖରିଆ ଧଡ଼ି ଅଛେ, ତାର ସାଙ୍ଗେ ଗୁଟେ ତ ଲାଲ୍ କୁଚରେ ଲାଲ୍ ପଡ଼ବା, ହେଲେ କିନି ଦେଖ ଦୁଇଟା କିନି ଫଟୋ କିନି ଏକା ଦେଇ ନେଇଛେ, ହେଲେ କିନି ଶାଢ଼ୀ କିନି ଅଲଗା ଅଲଗା ବାହାରଲା ବୋଲ ତ, ଗୁଟେ ଗୁଟେ ଦେଖେଇ ନଉଛେ ଆର। ଇଟା କିନି ସାଙ୍ଗମାନେ, ଇଟା ହଉଛେ ତାର ମୁହଁଟା ଦେଖିପାରୁଥିବେ, ଏଟା ମୁହଁ ଅଛେ ଇ ପ୍ରକାରର ଦେଖ। ଏନ୍ତା ଅଛେ, ଏନ୍ତା ଅଛେ ନି, ଆଉ ଗୁଟେ ଆଦେ ଅଛେ, ତିନ୍ ପରସ୍ କି କେତେ ପରସ୍ ଅଛେ। ଯେହେତୁ ଏକଲା ଭିଡିଓ ବନଉଛେ କିନି, ନାଇଁ ହେବା ଟିକେ ଭଲସେ ବୋଲ ତ ଦେଖେଇ। ଇଟା ହଉଛେ ତାର ମୁହଁଟା। ଆଉ ଇଆଡ଼େ ଫେର୍ ଧଡ଼ି ଧୁଡ଼ା ଅଛେ କେନ୍ତା କି ଜିନିଷେ। ଇଟା ତାର ମୁହଁଟା। ଆଉ ଯେନ୍ କୁଚରେ ପଡ଼ବାଟା ବିଲ୍ ଦେଖେଇ ନଉଛେ। ଇଟା ହଉଛେ କୁଚରେ ପଡ଼ବା, ଦେଖ ଏଟା। ଇଟା କୁଚରେ ପଡ଼ବା। ଯେହେତୁ ଭିଡିଓ ଏକଲା ବନାବ କିନି, ତ ଇଟା ଦେଖ, ଇଟା ଲାଲ୍ ଆଉ ଏଟା ଏକଲା ଏକଲା ହଉଛେ ଲାଲ୍ ଆଉ ଇଟା କିନି ପଡ଼ବା ଏନ୍ତା କୁଚରେ। ତ ସେମ୍ ଅଛେ ବୋଲ ତ, ଦୁଇଟା ସେମ୍ ଏ, କଲର୍ ଟିକେ ଟିକେ ଚେଞ୍ଜ ଅଛେ ଖାଲି। ଆଉ ଏଟା ଗୁଟେ ଅଛେ, ଇଟା ଖରିଆ ଧଡ଼ି ଅଛେ, ଆଉ ସେଟା ଲାଲ୍ ଧଡ଼ି ଏ। ତ ଏଟା ହଉଛେ ସେ ମୁହଁ, ଆଉ ଇ ସାଇଡ୍ରେ ଅଛେ ଯେନ୍ଟା କି ଆମର୍ କୁଚରେ ପଡ଼ବା। ତିନିଟା ବର୍ଡର ଦେଇଛେ ମାଛ ଧଡ଼ିର, ତିନିଟା ମାଛ ଧଡ଼ି ଦେଇଛେ, ଆଉ ଦେହଟା ଏନ୍ତା ରହେବା। ସେଥିରେ ଲାଲ୍ ରହୁଛେ, ମାନେ ଅରେଞ୍ଜ ଟାଇପ୍‌ର ରହୁଛେ, ଅରେଞ୍ଜ ବେଲେ ଏନ୍ତା ଲାଲ୍ ଟାଇପ୍‌ର ଭାବିନିଅ, ଆଉ ହେତେ ବଡିଟା ଏନ୍ତା ଅଛେ। ତ ଦୁଇଟି ବ୍ଲାଉଜ୍ କପଡ଼ା ବି ଅଛେ, ଆଉ ଇଟା ଅଛେ, ଇଟା ଏନ୍ତା ରହୁଛେ, ଦେଖ ଇଟା। ତ ସେମ୍ ସେମ୍ ଟାଇପ୍ ବଲ ତ ହେଲେ କିନି କଲର୍ ଟିକେ ଟିକେ ଚେଞ୍ଜ ହେଇଯାଇଛେ। ତାର୍ ସାଙ୍ଗେ ଆଉ ଦୁଇ ଖଣ୍ଡ ମୁଇଁ କପଡ଼ା ଆନିଥିଲି, ସେଟା ବି ଦେଖେଇ ନଉଛେ। ତାର୍ ସାଙ୍ଗେ କିନି ଆମେ ଆଉ ଦୁଇ ଖଣ୍ଡ କପଡ଼ା ଆନିଥିଲୁ, ସେଟା ହଉଛେ ଇଟା। ଇଟା ହଉଛେ ଦୁଇ ଖଣ୍ଡ କପଡ଼ା, ଯେନ୍ଟା କି ଆମେ ଆନିଥିଲୁ ବଲ ତ। ଗୁଟେ ହାତେ ମୋବାଇଲ୍ ଧରବ, ଗୁଟେ ହାତେ ଭିଡ଼ିଓ ବନାବ, ଗୁଟେ ହାତେ ଛିଡ଼ା ପଡ଼ା ସବୁ ଏନ୍ତା କରବ ବେଲେ ନା ହୁଏ। ତ ସମକୁ ଡାକଲି, ଆସ ଭିଡ଼ିଓ ଟିକେ ବନାମା, କପଡ଼ା କପଡ଼ି ଟିକେ ଦେଖେଇ ନେମା ବୋଲି, କିହେ ନା ଆସଲେ। ତ ଛାଡ଼, ନିଜେ ନିଜେ ସବୁ ଦେଖାବାର୍ ପଡ଼ବା। ତ ଇଟା ଆନିଥିଲେ। ତ ଦେଖ, ଇଟା ଦୁଇ ଖଣ୍ଡ। ହେଟା ବି ସେମ୍ ଡିଜାଇନ୍ ବଲା ତ ଦୁଇ ଖଣ୍ଡ ଅନା ହେଇଛେ। କାରଣ କି ଆମର୍ ସାନ୍‌ଟାକେ ଯଦି ବିହା ବୁହି କଲେ ସାର୍ ସୁରା ବନବା ବୋଲିକରି ଏଟା ଅନା ହେଇଛେ। ତ ସେମ୍ ସେମ୍‌ଟା ଦୁଇ ଖଣ୍ଡ ଏଟା ଅନା ହେଇଛେ। ଆଉ ଇଟା ଦୁଇ ଖଣ୍ଡ ଅଛେ, ଯେନ୍ଟା କି ଏଟା ନୂଆଖାଇକେ ପିନ୍ଧବେ, ଏଟା ବିହାର୍ ଲାଗି ବୋଲି ଅନା ହେଇଛେ। ଆଉ ଚାପି ଏଟାକେ ମୁଇଁ ଦେଖେଇ ନଉଛେ, କେନ୍ ହିସାବରେ ଅଛେ ଯେ ଦେଖିପାରୁଥିବେ ଏଟା। ଆଉ କେନ୍ତା ଦିଶୁଛେ ଆଉ କେତେ ଟଙ୍କା ପଡ଼ିଥିବା ଯେ କମେଣ୍ଟ କରିକି ବତାବେ। କାଣା କି ମୁଇଁ ଏତୁ ମେନସନ୍ ନା କରାଗଲା ତ ରେଟ୍‌ଟା। ନେକ୍ସଟ ଭିଡ଼ିଓ ଯେତେବେଲେ ଆସବା, ମୁଇଁ ଗଲା ଭିଡ଼ିଓ ଯେତେବେଲେ ଆସବା ବେଲେ କିନି କି ପଛେ ଯେତେବେଲେ ଭିଡ଼ିଓ ମୁଇଁ ଆସବା, ମୁଇଁ ବତାମି। ତୁମେମାନେ ଯେନ୍ ମାନେ ଜାନିଛନ୍ କିନି କମେଣ୍ଟ କରିକି ବତାବେ ଯେ ଇ ଶାଢ଼ୀ କେତେ ଟଙ୍କା ପଡ଼ିଥିବା ଯେ, ଆଉ ତାର୍ ସାଙ୍ଗେ ଇ କପଡ଼ା ବିଲ୍ କେତେ ଟଙ୍କା ପଡ଼ିଥିବା ଯେ, ଇଟା କେତେ ଟଙ୍କା ପଡ଼ିଥିବା ଯେ। ତ ଏଟା ଆନିଥିଲୁ ଆମେ ବେଲଜୁରୀ, ଯେନ୍ଟା କି ବେହେରା ବଜାର ଥିଲା। ତ ଚାଲ, ଆଜିର ବ୍ଲଗ୍‌ଟାକେ ମୁଇଁ ଏଣ୍ଡ କରୁଛେଁ, ନେକ୍ସଟ ବ୍ଲଗ୍‌ରେ ଫେର୍ ଦେଖା ହେମା। ତ ଭଲ୍ ଲାଗୁଥିବା ବେଲେ ଲାଇକ୍ କରବେ, ଯଦି ଭଲ୍ ନା ଲାଗୁଥିବା ବେଲେ ଲାଇକ୍ ଗୁଟେ ଲାଇକ୍ କରବେ, ତାର୍ ସାଙ୍ଗେ କିନି ବହୁତ ସାରା ଭଲ୍ ପାଇବା ଦେବେ। ଆଉ ଭିଡ଼ିଓଟା ଯେନ୍ତା ହଉଛେ ଏନ୍ତା ହିସାବରେ ବନଉଛେଁ ବୋଲେ ତ ଚେଷ୍ଟା କରୁଛେଁ ଭଲ୍ ଟିକେ ବନାବାର୍ ଲାଗି, ହେଲେ କାଁ କରବ, କିଏ ସପୋର୍ଟ ନା କରବାର୍ ଲାଗି ବୋଲିକିରି ନା ହେଇପାରବା ନା। ତ ସବେ ଯଦି ସପୋର୍ଟ କରିଦେଲେ କିନି ଭିଡ଼ିଓ କିନି ଆଉ ଭଲ୍ ଭଲ୍ କରି ବନେଇବି ଲେତା। ତ ଚାଲ, ବ୍ଲଗ୍‌କେ ମୁଇଁ ଏଣ୍ଡ କରୁଛେଁ।